ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଦେଖୁନ୍, ଆଜି ହେଇଗଲାନ ଗୁରୁବାର, ଆଉ ଏବେ ମୁଇଁ ଜଷ୍ଟ ପୂଜାପୂଜି କରିକରି ଏଇଟା ଜଷ୍ଟ ଉତରିକରି ଆସଲି। ଆଉ ଇହାଦେ ଏଇଟା ବାଜଲାନ ନିକେ 9:30 ପାଖାପାଖି ହେଇଗଲାନ। ଦୁଇ ଛୁଆ ଗଲେନ ସ୍କୁଲ। ଆଉ ଆଜି ଆମର୍ ଘରକେ ଟିକେ ଯିମି। ମଙ୍ଗଳବାର, ବୁଧବାର 2 ଦିନ ହେଲାନ ନି ଯାଇ। ଆଉ ପୁରା ଦେଖୁନ୍, ଆମେ ତ କାର୍ କଷ୍ଟକେ ନେଇ ନି ପାରୁ, ବାକି ନିକେ ତାହାକେ ଦେଖିଲେ ଟିକେ ଯେନ୍ ଶାନ୍ତି ମିଲୁଛେ ନିକେ, ସେଟା ଏକା ମୋର୍ ଲାଗି ବହୁତ ବଡ଼୍ ଜିନିଷ୍ ଏ। ବେଲେ ମୁଇଁ ଟିକେ କିଛି କାଣା କାଣା ଟିକେ ରନ୍ଧା ବଢ଼ା କରୁଛେଁ, ତାର୍ ଲାଗି ନେଇଦେମି। ଆଉ ମୋର୍ ଭାଇ ନିକେ ଖାଇବାର୍ ଲାଗି ବହୁତ ଭଲ୍ ପାଏସି। ଆଉ ଯେନ୍ ଜିନିଷ୍ ହେଲେ ବି ଯେତେବେଲେ ତାହାକେ ସମସ୍ତେ ଯେନ୍ ଦେଖି ଆସୁଛନ୍, ସେଉ ଧରିକିରି ଆସୁଛନ୍, ଫଲ୍ ମୂଲ୍ ତ ଆନବେ ଏକା। ବେଲେ ଏନ୍ତା ବୋଲୁଥିଲା, ଖାଲି ଫଲ୍ ମୂଲ୍ ଆନୁଛନ୍, ଅଲଗା ଜିନିଷ୍ ମାନେ କାଣା କାଣା ଆନତେ କି ନି ବୋଲୁଥିଲା। ବେଲେ ମୁଇଁ ତ ଯିମି, ତ ତାର୍ ଲାଗି କାଣା କାଣା ରାନ୍ଧୁଛେଁ, ଅଧା ତିଆ ରାନ୍ଧଲିନ ଆଗରୁ ସକାଲୁ ଏକା। ଆଉ ଇହାଦେ ଆଉ ଟିକେ ଅଛେ, ରନ୍ଧା ବଢ଼ା କରିକିରି ଫେର୍ ତଲର୍ ଘର ରନ୍ଧା ବଢ଼ା କରିକିରି ମାମୁନ୍ ଆସ୍ବା 1:30 ବଜେ ବୋଲୁଛେଁ, ସରି, 12:30 ବଜେ। ତ ମାମୁନ୍ ଆସ୍ଲେ ଥରେକେ ହେଟା ଖାନା ପିନା ଧର୍ମି, ଆଉ ମାମୁନ୍କେ ଧରିକିରି ଯିମି। ଇସା ତ ଆଏବା 2 ବଜେ, ବେଲେ ତାର୍ ଟେନସନ୍ ନିନ। ତାପରେ ଫେର୍ ସନ୍ଧ୍ୟାରେ ଆମେ, ଆମର୍ ମାଉସୀ ବି ଆଇମି ବୋଲୁଥିଲେ, କାଲି ଆଇମି ବୋଲୁଥିଲେ, କାଲି ଆଉ ନି ଆସ୍ଲେ, ଆଉ କାଲି ଏକାଦଶୀ ସଂକ୍ରାନ୍ତି ଥିଲା ବୋଲିକିରି, ଆଉ ଆଜି ଆସ୍ବେ ବି, ଆଉ ସେଟା ଯିମି ହେଟା। ତ ଜଲ୍ଦି ଜଲ୍ଦି ଟିକେ ରନ୍ଧା ବଢ଼ା ସାର୍ସି, ଆଉ ଫିର୍ ଯିମି। ଖରା ବାହାରେ ପ୍ରବଳ ଖରା ହଉଛି। ଆଉ ଏଇଟା ଦେଖୁନ୍, ଏଇଟା ପୂଜା କଲା ଟାଇମ୍ର ଭିଡ଼ିଓ। ଆଉ ନିକେ ଇନେ ହିଁ ଟିକେ ଶାନ୍ତି ମିଲୁଛେ। ଆଉ ପୂଜା ପୂଜି କରିକି ଟିକେ ବଏସି। ଆଉ ଏଟା ସବୁ ପୂଜା ପୂଜି କରି କୁରା ସାଇଲିନ। ଆଉ ଫୁଲ୍ ନିକେ ଫୁଟବାର୍ ନି, ମନ୍ଦାର ଦୁଇ ଚାରିଟା ଅଛେ, ତଲେ ଯେନ୍ ଟଗର ଗଛ ଥିଲା ସେଟା ବି ଭଲସେ ଫୁଟବାର୍ ନି। ବେଲେ ନିକେ ଫୁଲ୍ ଡେଲି ଘିନି ଆନୁଛୁଁ। ଆଉ ଅଧା ତ ଫୁଲ୍ ହେଟା ଏନ୍ତା ହଉଛେ, ଆଉ ଅଧା ହେ ବେଲପତର୍ ମାନେ ଦେଖୁନ୍ ଝଡ଼ି ଝଡ଼ି ଯାଇଛେ ହେଟା। ଆଉ ଅଧା ଫୁଲ୍ ହେଟା ସେ ବାସି ଫୁଲ୍ ବି ଦେଇ ଦେସନ୍। ବେଲେ କେନ୍ତା ଖରା ହଉଛେ। ଆଉ ଏଇ ଗଛ୍ ମାନେ ନିକେ ଏଇଟା ଟିକେ ପାଏନ୍ ଟିକେ ଦେମି। ଏଇଟା ବର୍ଷା ହଉଥିଲା ଏତେ ଦିନ ତକ୍ ବୋଲିକି ଚଲି ଯାଉଥିଲା। ଇନୁ ଇଆଡ଼କେ ନିକେ ଟିକେ ପାଏନ୍ ଦେଲେ ହେଇକରି ସେଫ୍ଟି ଗଛ୍ ମାନେ ଦେଖୁନ୍ ବଡ଼୍ ବଡ଼୍ ହେଇଗଲାନ। ଆଉ ହେଟା ଗେଣ୍ଡୁ ଫୁଲ୍ ତ ଫୁଟଲାନ ବି ହେଟା, ଯେନ୍ଟା ଜଗେଇଥିଲି। ହେଲେ ଗଛେ ପାଏନ୍ ପୁନା ଟିକେ ଦେମି, ଆଉ ତାପରେ ଯିମା ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଉ ପୁରା ମସ୍ତ ଖରା ହଉଛେ। ଏନ୍ତା ଖରା ହେଲେ କପଡ଼ା ସୁଖାବାର୍ ଲାଗି ଭଲ୍ ଲାଗ୍ସି। ଆଉ କେତେବେଲେ ବର୍ଷା, କେତେବେଲେ ଖରା, କେତେବେଲେ କାଣା ହଉଛେ, ଏନିକେ କିଛି ବି ବୁଝି ନି ହେବାର୍। ସଡ଼ନ୍ ବର୍ଷା ହେଇଯାଉଛେ, ସାଙ୍ଗେ ସାଙ୍ଗେ ଖରା ହେଇଯାଉଛେ। ଆଉ ନିକେ ଯେନ୍ ଗରମ୍ ଲାଗୁଛେ, ଇ ଯେନ୍ ଖରା ଥି ନିକେ ଏତେ ଗୁଲଗୁଲି ଗରମ୍ ଲାଗୁଛେ ଯେ କାଣା କହେମି ଆଉ। ତ ଏଇଟା ଗୁଟେ ପାର୍ସଲଟେ ଆସିଛେ, କାଣା ଆସିଛେ ଚାଲୁନ୍ ଦେଖମା। ଆଉ ଏଇଟା ମୁଇଁ କାଣା ମଗେଇଛେଁ, ଏଇଟା କାଣା ବାଗି ଦିଶୁଛି। ଖୋଲିକି ଦେଖାଉଛେଁ ତ। ଅଥା ଲାଗିଯାଉଛେ ସତେ। ଆଉ ଏଇଟା ଦେଖୁନ୍, ଏଇଟା ହଉଛେ ଚୁନରି ଏ। ଚୁନରି ବେଲେ ଯେନ୍ ପୂଜାରେ ନି ବଏସନ୍, ପୂଜାରେ ଯେନ୍ ଧରସନ୍, ଏନ୍ତା ଟାଇପ୍ର ଚୁନରି ଏ। ଗଲା ବର୍ଷ ଗୁଟେ ଘିନି ଆନିଥିଲି ଦୁକାନୁ, ଇନେ ତ ମିଲେନି, ଏଇଟା ଅନଲାଇନ୍ ହିଁ ମିଲସି। ବେଲେ ନିକେ ଘିନି ଆନିଥିଲି ଯେ ସେଟା ନିକେ କାଚି ଦେଲି। ସାଧା ସେ ୱାସିଂ ମେସିନ୍ ଥି ଇଏ ନି ଜାନିକରି ଦେଇଦେଲି, ବେଲେ ନିକେ ସବୁ ପୁରା ଖରାପ ହେଇଗଲା। ବେଲେ ଏଇଟା ଗୁଟେ ଏଇଟା ମଗେଇଛେଁ। ଷ୍ଟୋନ୍ ୱାର୍କ ହେଇଛେ। ବାକି ଟିକେ ସାନ୍ ସାଇଜ୍, ବଡ଼୍ ସାଇଜ୍ ଆଏସି, ବଡ଼୍ଟା ଟିକେ ଭଲ୍ ଲାଗ୍ସି। ଏଇଟା ଅରେଞ୍ଜ ଅଛେ, ରେଡ୍ ଆଉ ଅରେଞ୍ଜରେ। ଟିକେ ଆଇରନ୍ କରବାକେ ପଡ଼ବା, କେନ୍ତା ଅବସ୍ଥା ହେଇଛେ। ଏନ୍ତା କରିକି ପିନ୍ଧବ। ରାଧା କୃଷ୍ଣ ଫେର୍ ଅଛନ୍। ବାକି ଏଟା ଟିକେ ଛୋଟ୍ ଅଛେ ବି ଲାଗୁଛେ ମତେ। ରନ୍ଧାବଢ଼ାରେ ଦେଖୁନ୍, ଏଇଟା ନିକେ ଆମର୍ ତଲର୍ ରନ୍ଧାବଢ଼ା, ଆଉ ଏଇଟା କାକେର୍, ହେଟା ସବୁ ସାଲାଡ୍ ବନାମୁ ହେଟା, ଆଉ ଇଆଡ଼େ ଦାଏଲ୍ ହେଲାନ, ଆଉ ଉପରେ ହେଟା ମୁଇଁ ପନିର୍ ରାନ୍ଧି ଦେଇଛେଁ, ଆଉ ଏଟା ନିକେ ଆଜି ଶାଗ୍ ସୁଗି ଆଉ କିଛି ନି ଥାଇନ, ବେଲେ ନିକେ ଖାଲି ଆମ ଘରେ ଇମ୍ପୋର୍ଟାଣ୍ଟ ହେଲା ଶାଗ୍। ଶାଗ୍ ନି ହେଲେ ନିକେ କେନ୍ତା କେନ୍ତା ଲାଗିଯାଏସି କାଁ ହେଲେ। ଆଉ ଏଇଟା ଭଜା, ନାନୀ ଏଇଟା ଆଡ଼େ ଚିପ୍ସ ଛାନୁଛନ୍, ଏଇଟା ଦେଖୁନ୍। ଆଉ ଇଟା ଦେଖୁନ୍, ଇଟା ମୁନଗା ଆଉ ଖଟା, ଇଟା ପାତାଲ୍ ଘଣ୍ଟା, ମୁନଗା ମୁନଗି ଦେଇକରି। ଆଉ ଇଆଡ଼େ ଇଟା ନିକେ ପନିର୍ ଅଛେ, ପନିର୍ ଯେନ୍ଟା ମୁଇଁ ଉପରେ ରାନ୍ଧିଥିଲି, ହେଟା ଆନିଛେ ପନିର୍। ଆଉ ନିକେ ଚିଲି ଛତୁ ଟିକେ କରିଦେଇଛେଁ ଟିକେ, ହେଟା ହେଲେ ଅଧା ତିଆ ଖାଲି ପନିର୍ ରାନ୍ଧିଛେଁ, ଉପରେ ଫେର୍ ହେଟା ରନ୍ଧା ବଢ଼ା କର୍ମି ତାଲି। ଆଉ ଇଟା ମାନେ ରନ୍ଧା ବଢ଼ା କଲା ଟାଇମ୍ରେ ଭିଡ଼ିଓ ଆର୍ ବନାବାର୍ ଲାଗି ଆର୍ ସୋର୍ ନି ପଡ଼ବାର୍ ନ। ଇଟା ଦେଖୁନ୍, ଚିଲି ଛତୁ କରିଛେଁ, ଚିଲି ଛତୁ ଟିକେ ନ ହେଇଗଲା। ଆଉ ଇଟା ପନିର୍ ଯେନ୍ଟା ତରକାରୀ, ମଟର ପନିର୍ ଇଟା, କାଜୁ କୁଚା ଦେଇକରି ହେଟା କରିଦେଇଛେଁ। ଆଉ ଇଆଡ଼େ ଇଟା ଭାତ୍ ବନଉଛେଁ, ଫ୍ରାଏ ରାଇସ୍ ଟାଇପ୍ର। ଭାତ୍ ତ ଆଗରୁ ସକାଲୁ ରାନ୍ଧି ଦେଇଥିଲି। ଆଉ ଇଟା ମଟର ଜିରା ରାଇସ୍ ଟାଇପ୍ର ବୋଲୁନ୍ ତ। ଆଉ ଇଟା ସବୁ ଉଇଲି ଉଲା ଘି, ଇଥିରେ ମେନ୍ ଜିନିଷ୍ ହେଲା ଘି, ଘିରେ ପରଝିଲେ ବହୁତ ବଢ଼ିଆ ଲାଗ୍ସି। ଜିରା ଦେଇ ଦେଇଛେଁ, କଞ୍ଚା ମିର୍ଚା, ଉଇଲ୍, ଏଟା ଟିକେ ଭାଜି ସାଇଲେ ତାପରେ ଭାତ୍ ଭୁତି ଦେଇକରି ନିକେ ସବୁକେ ମିକ୍ସ କରିଦେମି, ବସ୍ ଏଇଟା ଏକା। ଆଉ ଟିକେ ବାକି ଭେଜ୍ ବିରିୟାନୀ, ଯେନ୍ ବିରିୟାନୀ ମସଲା ଟିକେ ଦେଇଦେଲେ ବି ଭଲ୍ ଲାଗ୍ସି। ବେଲେ ଏଇଟା ତ ଥିଲା ରନ୍ଧା ବଢ଼ା। ଆଉ ଦେଖୁନ୍, ଏଇଟା ମାନେ ସବୁ ଭରିଦେଲିନ ଟିଫିନରେ। ଆଉ ଏଇଟା ହେଇଗଲାନ ଭାତ୍। ଆଉ ଇଟା ନିକେ ମୁଇଁ ଚେରି ଟିକେ ବି ପକେଇ ଦେଇଛେଁ, ଟିକେ ଟିକେ ମିଠା ମିଠା ଲାଗଲେ ବଢ଼ିଆ ଲାଗ୍ସି। ଆଉ ଯେନ୍ଟା କି ଏଇଟା ଦେଖୁନ୍ ଚିଲି ଛତୁ, ଆଉ ଏଇଟା ଚିଲି ମସରୁମ୍ ହେଟା ଦେଖେଇଥିଲି, ଆଉ ପନିର୍। ଆଉ ଗଲା ବେଲକେ ଦହି ବୁନ୍ଦିକେ ହେଟା ଧର୍ମି ଆଉ ଧର୍ମି ଆଉ ଯିମି। ମାମୁନ୍ ଆସୁଥିବାନ, 12 ବାଜଲାନ, ତଲର୍ ବି ରନ୍ଧା ବଢ଼ା ଆମର୍ ସବୁ ସରଲାନ। ମୁଇଁ ତାହାକେ ଫୋନ୍ କଲି, ବୋଇଲେ ଲେଟ୍ ହେଇଯିବା ଖାଇ ଖୁଆ ଦେବାକେ ବୋଲିକିରି ଯେ ନିକେ, ଆଉ ତୋର୍ ଲାଗି ନେଇ ଦଉଛେଁ, ଖାନା ପିନା ନି କରିଥିବୁ, ଗଲେ ଖାଇବୁ ବୋଇଲି ଯେ, କାଣା ଆନି ଦେଇଛୁ ବୋଇଲା। ବେଲେ କହେଲି ଇଟା ମାନେ ନେଇ ଦଉଛେଁ ବୋଇଲେ କେ ନିକେ ନନଭେଜ୍ ଆନି ଦେଇଥିତୁ ବୋଇଲେ ସିନେ ବୋଲଛେ। ବେଲେ ମୁଇଁ ବୋଇଲି ଆଜି ଗୁରୁବାର, ଆଜି ଗୁରୁବାର ନନଭେଜ୍ ଆଜି ନାଇଁ, କାଲି ଶୁକ୍ରବାର ଅଛେ, କାଲି ଯେନ୍ତା ହେଲେ ବି ତାର୍ ଲାଗି ମୁଇଁ ନନଭେଜ୍, ବେଲେ ଚୁନା ମାଛ ପଠେଇଦେମି। ଇହାଦେ ନିକେ ହାଡ଼ ଜଏଣ୍ଟ ହେବାର୍ ଲାଗି ଭିଟାମିନ୍ ଜିନିଷ୍ ମାନେ ଖାଇବାର୍ କଥା। ଚୁନା ମାଛ ହେଲା, ତାପରେ ସେ ଯେନ୍ ଛେଲ୍ ଗୋଡ଼ର ସୁପ୍ ପିଇସନ୍ କି ନି, ସେଟା ବଢ଼ିଆ କାମ୍ ଦେସି। ଆଉ ଯଦି ସନ୍ଧ୍ୟାରେ ଯେନ୍ତା ହେଲେ ବି ସେଟା ଟିକେ ମଗାମି, କଲେଜ ଛକରେ ବି ମିଲସି ଆମର୍ ବଲାଙ୍ଗୀରର। ଆଉ ଘରେ କରବାରଟା ଇମ୍ପସିବଲ୍ ରେ ବୁଆ। ହେଦିନେ ନିକେ, ହେଦିନେ ଏବେ 3-4 ଦିନ ତଲେ ଆନିଥିଲେ ଇମାନେ ନିକେ, ମୁଇଁ କହିଲି ଗୋଡ଼ ସୁପ୍ ବନେଇଦେମି। ମୁଇଁ ମୋର୍ ଜୀବନେ କେବେ ବି ବନେଇ ନି ଥାଇ। ଆରୁ ସେ ତାର୍ ଛେଲ୍ ଗୋଡ଼ ଆନିଦେବ ବୋଲିଥିଲେ ଯେ ନିକେ, ଛେଲ୍ ଗୋଡ଼ ଆନିଥିଲେ, ଚାରିଟା ଛେଲ୍ ଗୋଡ଼ ଆନିଥିଲେ, ଏଡ଼େ ଏଡ଼େଟା ପୁରା ପୁରି କଲା ଦିଶୁଥିଲା। ଦେଖିକରି ମତେ ଏତେ ଡର ଲାଗଲା, ନାଇଁ ରେ ବୁଆ ବୋଇଲୁ। ତାପରେ ମୁଇଁ ନେଇକରି ଗଲି ଘରକେ, ବାପା ହେନେ ବନାମି କେଁ ବୋଇଲେ ବାପା ବି ନି ପାରଲେ। ବେଲେ ନିକେ ସେଟା ଆଉ ଫିକିଦେଲୁ। ସେଟା ଆମର୍ ଦ୍ୱାରା ଘରେ ନି ହେଇପାରେ, ସେଟା ବାହାରେ ମିଲୁଛେ, ବେଲେ ବାହାରୁ ଆଜି ଘିନି କରାମୁ ଯେନ୍ତା ହେଲେ ବି। ତ ଏଟା ମୁଇଁ ଯାଉଛେ, ମୋର୍ ମାଉସୀ ବି ଆସିଛନ୍, ମୋର୍ ମାଉସୀ ଆଇଲେ ମତେ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ପଲେଇ ଆସ୍ଲିନ ମାମୁନ୍କେ ନେଇକରି, ମାମୁନ୍ ସ୍କୁଲରୁ ଆସ୍ଲା। ଆଉ ହେଟା ଦେଖୁନ୍, ସମସ୍ତେ ଖାଇ ବସିଛନ୍। ଆଉ ଏଇଟା ନିକେ ସମସ୍ତେ ଦେଖି ଦୁଖା ଆସୁଛନ୍ ଲୋକ୍ ବାକ୍ ଯେ ନିକେ ଘରେ ପୁରା ସେ ବିହାଘର ଭଲିଆ। ଆଉ ଏଇଟା ନାନୀ ମୁଇଁ ଏନେ ବସିକରି କଥାବାର୍ତ୍ତା ହଉଥିଲୁ ଏଇଟା। ଆଉ ହେଟା ସବୁ ଛୁଆମାନେ ସମସ୍ତେ ହେଟା ଖାଇ ବସିଛନ୍। ପଛେ ଲାଷ୍ଟରେ ସୁଭି ଆଉ ମୁଇଁ ଖାଇମୁ ବୋଇଲୁ। ଆଉ ଅମିତ୍କେ ହେଟା ଖାଉଛେ ଭିତରେ, ହେଟା ଅମିତ୍କେ ଦେଇଦେଲାନ ସୁଭି ହେଟା। ଆଉ ଏଇଟା ସୁଶ୍ରୀ ବି ଆସିଛେ। ଦେଖୁନ୍, ବାବୁର ଉତ୍ପାତ କାଣା କହେମି ଆଉ, ଏତେ ଉତ୍ପାତ ହଉଛେ ଯେ। ଆଉ ଏଇଟା ନିକେ ଏଇଟା ମାତା ମାମା ବି ଆସିଛନ୍, ତାପରେ ମାଉସୀ ଆସିଛନ୍, ଆଉ ଘରେ ପୁରା ଗଦା, ଆଉ ବଢ଼ିଆ ଲାଗୁଛେ ପୁରାପୁରି। ଆଉ ଅମିତ ହେଟା ଭିତରେ ଅଛେ, ଅମିତର ଭିଡ଼ିଓ ମୁଇଁ ଆଉ ନାଇଁ ବନେଇ ବାବୁ, ମୋର୍ ଭାଇ ଜଲ୍ଦି ସେ ଭଲ୍ ହେଇଯାଉ। ଯେନ୍ ଦିନେ ଭଲ୍ ହେବା, ଯେନ୍ ଦିନେ ଚାଲବା କିନି, ସେଦିନେ ମୁଇଁ ଭିଡ଼ିଓ ବନାମି। ବେଲେ ଏଇଟା ଇମାନେ ସମସ୍ତେ ଖାଇ ଖୁଆ ସାଇଲେ, ଆଉ ଆମେ ଫେର୍ ଖାନା ପିନା କରମୁ। ये देखिए, ये जा पर देखिए, इधर मार रहा बाबा। ଶିଖେଇ ଦେବା ଦିଦି। ଦେଖେ, ଶିଖେଇ ଦେବା, ଦେଖେ ଦେ। ସବୁ କଥା। ମୋର୍ ମା ତ ଯେନ୍ତା ଦିଶିଗଲାନ ଯେ ଦେଖିକି ଜାନିପାରୁଥିବେ ପୁରାପୁରି କେନ୍ତା ତାର୍ ଚିନ୍ତା ଯେ। ଆଉ ଜଲ୍ଦି ଅମିତ ଭଲ୍ ନି ହେବାର୍ ତ ନିକେ ସେ ହେନ୍ତା କାନ୍ଦୁଥିବାନ, ଦିନ ରାତ କାନ୍ଦୁଥିସିନ ପୁରାପୁରି। ବେଲେ ତାହାକେ ଦେଖିଲେ ଭଲ୍ ଲେଖା ନି ଲାଗେ। ବାକି ନିକେ ଆଜି ଅମିତ ଠିକ୍ ଅଛେ, ଆଉ ସେ ପୁରା ଆକ୍ଟିଭ୍ ହେଇଗଲାନ ପୁରା। ଖରାପ ହେଇଯାଇଛି। ତୋର ଏକା ଲ୍ୟାପଟପ୍ ଖରାପ ହଉଛେ, ଆର୍ କାହାରି ତ ଲ୍ୟାପଟପ୍ ଖରାପ ଏକା ନି ହେବା। ନାଇଁ, ସତେ ମୋର୍ କିପ୍ୟାଡ୍ କାମ୍ ନାଇଁ ଦବା, ତାର୍ ଭଏସ୍ ନି ଶୁଭବାର୍, ଡିଲିଟ୍ ହେଇ କାଲି ପରଦିନ। ହେଥିର୍ ଲାଗି ନି ଘିନ୍, ନି ଘିନ୍ ବୋଲି ମନା କରୁଥିଲି, ମାନଲୁ? କାଁ କରମି, ଥୋଡ଼ି ଘିନିଥିଲି ଏନ୍ତା ହେବା, ନି ଘିନିଥିଲି ତାର୍। ମୋବାଇଲଟେ ଘିନିଦେଲେ ଲାଭ ଦେଖି। ଆଇଫୋନଟା ହେଲେ ଘିନିଦେଇଥିଲି। ଆଇ ବଡ଼ି ଆଇଫୋନ ଧରୁଛି। ମୋର୍ ସବୁ ସାଙ୍ଗ ଆଇଫୋନ ଧରଲେନ, 60-60% ଆନିକରି। ମୁଇଁ ଗୁଟେ 80 ଉପରେ ଆନିକରି। कोई बात नहीं। ଏତେ ଘିନୁଛେଁ ସାମାନ। ସମକର୍ ପାଖେ, ସମକର୍ ବାପା ମାନେ କୋଟିପତି ମାନେ, ତୋର୍ ବାପା ଥୋଡ଼ି ନା କୋଟିପତି, ଆଇଫୋନ୍ ଘିନବୁ। ଆମେ ଗରିବ୍ ଦୁଖୀ ଲୋକ୍, ଆମେ ଏନ୍ତା ଠିକ୍ ଅଛୁ ନା, ବିନା ଫୋନ୍ ଥି। ସବୁ ତ ଘିନି ଦଉଛନ୍ ନା। ନାଇଁ, ଆମେ କାଣା ଘିନି ଦଉଛୁଁ? କିଛି ନି ଘିନି ଦେବାର୍। ମୁଁ ଟପ୍ଟେ ମଗେଇଛେଁ। ପଏସା ପବନ ପିଇକରି ଅଛ ସମସ୍ତେ, ବିନା ଖର୍ଚ୍ଚାରେ। ମାସ୍କ ତୁଇ ଟିକେ ଗୁଟେ ଖାତାଟେ କରବୁ, ଆଉ ଲେଖବୁ କେତେ କେତେ ଖର୍ଚ୍ଚା କରୁଛୁ, ଖାଇବାନୁ ଆରମ୍ଭ କରି ସବୁ। ଯେନ୍ ଡେଲି ମୋମୋସ୍ ଖାଇ ଯାଉଛୁ, ଇ ଛୁଆ, ଇ ସାମ୍ନାରେ ଇ ମୋର୍ ଯେନ୍ ଛୁଆ ବଇଛେ, କିଛି ଖାଏନି, ଆର୍ ଖାଲି ମୋମୋସ୍ ଖାଏସି, ତାକେ ଟିକେ ଦେଖ, ତାକେ ଲଜ୍ଜା ସରମ୍ ବଲବାର୍ ଜିନିଷ୍ କିଛି ନାଇନ। ମତେ ମୋମୋ ଭଲ୍ ଲାଗଲେ ମୁଇଁ କାଁ କରମି? ମୋମୋ ଭଲ୍ ଲାଗଲେ, ବାକି ଜିନିଷ୍ କେନ୍ତା ତତେ ଭଲ୍ ନି ଲାଗୁଛି? ଖାଲି ମୋମୋ ଭଲ୍ ଲାଗୁଛି ତତେ ଯେ। बंद करो यार, बहुत बेइज्जती कर दी मेरी। ନାଇଁ ବନ୍ଦ କରେ। ବନ୍ଦ କର। क्यों? ହଁ, ବନ୍ଦ କର ଗୋ ମା, ମତେ ଲାଜ